କିଛି ନାଇଁ, ବିଲକୁଲ ବି ନାଇଁ। ପଦେ କଥା ବି ନାଇଁ କହ ତୁମେ। କାଁ ହେଇଗଲା, ଚୁପ୍ ହେଇଗଲ ଯେ? ସ୍ପିକର ଖରାପ ହେଇଗଲା କେଁ? ତମେ ତ କହେଲ ଚୁପ୍ ପଡ଼ବାର୍ ଲାଗି, ପଡ଼ିଛେଁ। ମଦ ନାଇଁ ପିଅ, ସିଗାରେଟ ନାଇଁ ପିଅ ବୋଲେ ମାନସ ଭେଲ ଯେ କଥା ମାନୁଛ? ନି ରାଗନ ଗୋ ଧନ, ସୁବିଧା ନି ହେବାର୍, କାଁ କରମି କହ? ତୁମେ କାଁ ଲାଗି ପ୍ରମିସ କରୁଥିଲ କହ ତ? ମାନୁଛେଁ, ପ୍ରମିସ କରିଥିଲି। ଯେ ମୋର୍ ଧନ, ମା ବାପା ଆଜି ଆସ୍ମି ବୋଲୁଥିଲେ, ନି ଆସେଁ ବୋଲୁଛନ୍ ଏହେଦେ। ବେଲେ ଘର୍ ଏକଲା ଛାଡ଼ି କରି କେନ୍ତା କରି ଯିମି କହ? ଆମର୍ ଗାଁ ଯାତ୍ରା ଷ୍ଟାର୍ଟ ହେଇକରି ସରି ଆସ୍ଲାନ। ଭେଟ୍ ଟିକେ ହେଇଥିତି କିନି। ନାଇଁ ଆସ୍ଲେ ନାଇଁ ଆସ, ମୁଇଁ ନି ପାରେ ଖୁସାମତ କରି। ହଁ, ଘର୍ ଛାଡ଼ି କରି କେନ୍ତା କରି ଯିମି କହ? ନାଇଁ ଆସ ତୁମେ, ଘର୍ ଜୁଗିଥ। ଡାଇରେକ୍ଟ 2025 କେ ଭେଟ୍ ପଡ଼ମା। ଇବା କାଁ କରି? ନାଇଁ ଭେଟେ ମୁଇଁ, ପନିଶମେଣ୍ଟ ଏ ତୁମର। ତୁମେ ପ୍ରମିସ କାହେଲେ ଯେ ଭାଙ୍ଗଲ କହ ତ? ସରି। ନାଇଁ, ନାଇଁ, ସରି ନାଇଁ କହ। ମତେ ବି ଖରାପ ଲାଗୁଛେ ହୋ। ଛାଡ଼, ଲାଗଲେ।